ଦେଖା। ଆଜିର ଭିଡିଓର ଥିମ୍ ରହେଲା ଆଜିକା ସବୁ ଟପ୍ ସେଲିଂ ଭାଇରାଲ ଶାଢ଼ୀ କଲେକ୍ସନ ଆଜିକା ଦେଖାବା। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଇ ଶାଢ଼ୀ ମାନେ ଭିଡିଓ ଛାଡ଼ଲେ କି ପହଲା ଷ୍ଟକ୍ ଆଉଟ ଅଫ୍ ଷ୍ଟକ୍ ହେଇଯାସି, ଏତ୍କି ଖାସ୍ ଖାସ୍ ଶାଢ଼ୀ ମାନେ ଦେଖୁନ୍। ଏଟା ବି 4500। ଦେଖୁନ୍, ଏତ୍କି ବଡ଼ ଶାଢ଼ୀ ଦେଖୁନ୍, 4500 ଟଙ୍କା। ଏଟା ଆଘର ଭିଡିଓରେ ଦେଖିଥିବେ କାଣା ଥିଲା, ଇହାନ୍ ଦେଖୁନ୍ କାଣା ରେଟ୍ ଅଛି ଯେ ତିନ୍ ଧଡ଼ି ଉପରେ ଗୁଟେ ଧଡ଼ି, ସିଙ୍ଗଲ ଧଡ଼ି ଅଛି। ଦେଖୁନ୍, ଏଟା ଦେଖୁନ୍, ଏଟା ହେଲା ଶାଢ଼ୀ ଦେଖୁନ୍, ଏଟା ଦେଖୁନ୍, ଆଞ୍ଚଲରେ ଦେଖୁନ୍, ସେ କଦଳୀ ଗଛର ମାନେ ଏଟା ୟୁନିକ୍ ଲେଭେଲର ୟୁନିକ୍ ଲେଭେଲର ଶାଢ଼ୀ, ମାନେ ଇହାନ୍ ଦେଖବେ ରିଲ୍ସ ମାନେ ବି ଇନ୍ତା ମାନେ ଭାଇରାଲ ହଉଛେ। ବହୁତ କମ୍ ପିନ୍ଧୁଥିବେ। ଏଟା ଦେଖୁନ୍, ଆପଣ ଚଢ଼େଇ ଶାଢ଼ୀ ଦେଖିଲେ, ଏଟା ଦେଖୁନ୍ ହରିଣ ବାଲା ଶାଢ଼ୀ ଦେଖୁନ୍। ଏଟା ବି ହାଇ ଲେଭେଲର ଶାଢ଼ୀ, ତାନୁ ଅଧିକା ପଚ୍ କରାବା। ଦେଖୁନ୍ କେତେ କ୍ୱାଲିଟି ଲାଗୁଛେ ଦେଖୁନ୍। ଆପଣମାନେ ଇ ଶାଢ଼ୀ ମାନେ ଦେଖୁନ୍ ରେମଣ୍ଡା ଗାଁନୁ ନେଇ ପାରବେ, କାହିଁକି ନା ଆପଣ ମାତ୍ର 8500 ମିଲବା। ରେଟ୍ ବି ଦେଖୁନ୍ ମାତ୍ର 8500 ଟଙ୍କା। ଦେଖୁନ୍, 12,000, 13,000 ବେଲେ ବି ଲୋକ୍ ନେବେ, ଲେକିନ୍ ଦେଖୁନ୍ ତାଙ୍କର ଦୁକାନେ ମାତ୍ର 8500 ସପ୍ତା। ତାରପରେ ଦେଖମା ସପ୍ତାର କଲେକ୍ସନ କିଛିଟା। ଏଟା ଦେଖୁନ୍ ଆଞ୍ଚଲ ଛଅ ଧଡ଼ିରେ ଅଛେ, ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀଟା, କ୍ୱାଲିଟି ଦିଶୁଛେ। ମାତ୍ର 7500। ଦେଖୁନ୍, ଡବଲ ସପ୍ତା ଶାଢ଼ୀ ମାତ୍ର 7500ରେ। 7500। ଦେଖୁନ୍, ରେଟ୍ ଶୁନୁନ୍ ଆଉ କମ୍ପେୟାର କରି। ଦେଖୁନ୍, ଲହରୀ ସପ୍ତା ଆଉ ଚେସପଟି ସପ୍ତା। ଚେସପଟି। ଏଟା ଦେଖୁନ୍, ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍, ସିଙ୍ଗଲ ସପ୍ତାରେ ଅଛେ, କ୍ୱାଲିଟି ବାଲା ଦେଖୁନ୍, ନମ୍ବର 1। ଚକ୍ର ଥାଇକି ଦେଖୁନ୍, ପୁରା ସେ ଶାଢ଼ୀର ଦେଖୁନ୍, the best quality ଯେନ୍ଟା ନା କହେସନ୍, ଏଇଟା ସେ ଶାଢ଼ୀ ମାନେ, ଏଟା ଦାମ କାଣା? ଏଟା 7000 ଟଙ୍କା ଆସବା। ମାତ୍ର? ମାତ୍ର 7000। 7000 ଟଙ୍କାରେ ଦେଖୁନ୍, ଶାଢ଼ୀର ସପ୍ତା ଦେଖୁନ୍ ନା, ଶାଢ଼ୀର କ୍ୱାଲିଟି ଦେଖୁନ୍, ନମ୍ବର 1 ସ୍ଥାନରେ ଦେଖୁନ୍, ଇ କଲେକ୍ସନ ମାନେ ମିଲସି। ଆର ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, number 1 quality, the best quality ଦେଖୁନ୍। ବ୍ଲାଉଜ ପିସ୍ ବି ତାର ଆସିଯିବା। ଆଉ ଏନ୍ତା ବ୍ଲାଉଜ ପିସ୍‌ରେ ବି ଦେଖୁନ୍ ନା, ଡବଲ ବର୍ଡରର ଡିଜାଇନ ଅଛେ, ଲେକିନ୍ ଏଟା ପେପର ବର୍ଡର ଆପଣଙ୍କୁ ଧୁରିଆନୁ ପୁରା ଡବଲ ବର୍ଡର। ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ। ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ କେତେ ଶସ୍ତା ଦାମରେ ମିଲି ଆସି। ତାଙ୍କରନୁ ଭେରାଇଟି, ବହୁତ ସାରା ଭେରାଇଟି ମିଲି ଆସି। ଆଉ ପ୍ରାୟ ସବୁ ଡିଜାଇନ, ଭାଇରାଲ ଡିଜାଇନ ଇନ ହିଁ ମିଲି ଆସି। ଆପଣମାନେ ଯାହା ବି ଦେଖୁଥିବେ, ଯେନ୍ଟା ଟ୍ରେଣ୍ଡିଂରେ ଚାଲିଛେ ଇହାନି ମାର୍କେଟରେ, ଇନ ହିଁ ସେଟା ଷ୍ଟାର୍ଟ ହେଇଯାସି। ଆଉ ଏକ ସେ ଏକ କଲେକ୍ସନ ଆଜି ବି ଆସିଯାଇଛେ। ଇହାନି ତ ରେଟ୍ ମାନେ ଜାଣୁଥିବେ କେତେ ଶସ୍ତା ମିଲୁଛେ। ଇହାନି ଆପଣମାନେ ଯଦି ଘିନବେ ବେଲେ ପୁରା ଶସ୍ତାରୁ ଶସ୍ତା ଦାମକେ ପାଇବେ। ଆଉ ପୁରା ଆପଣଙ୍କୁ ପୁଷାବା। ଆଉ ଇହାନି ଯେନ୍ କଲେକ୍ସନ ଅଛେ, ଆଉ ଯେନ୍ ରେଟ୍ରେ ମିଲୁଛେ, ଆପଣମାନେ ଫେଭରେଟ୍ ଶାଢ଼ୀ ମାନେ ବି ପୁରା ଶସ୍ତା ଦାମରେ ମିଲୁଛେ। ତ କେନ୍ତା ଶାଢ଼ୀ ଆଜିର ଭିଡିଓରେ ଅଛେ, କେନ୍ କଲେକ୍ସନ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ କରି ଦେଖୁନ୍। ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଏଇଟା ଆପଣଙ୍କୁ ଲୋକେସନର ଆଇଡ଼ିଆ ଦେଇ ଦିଆ ହଉଛେ। ଏଇଟା ଦେଖୁନ୍, ଆମର ରେମଣ୍ଡା ଯେନ୍ ଯୁବ ଜ୍ୟୋତି ପାଠାଗାର, କୁମାରପଡ଼ା ଯେନ୍ ଗଣେଶ ପୂଜା ମଣ୍ଡପ, ଆଉ ଏଇଟା ହେଲା ଦେଖୁନ୍ ବରଗଛ, ଏଇଟା ହେଲା ବରଗଛ, ଆଉ ଏଇଟା ହେଲା ଦେଖୁନ୍ ସେ ରାସ୍ତାଟା। ଇନ ଜଷ୍ଟ ଇ ରାସ୍ତା ଡେଗୁନ୍ ସେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ଯେନ୍ମାନେ ଆଉଛନ୍, ଏଇଟା ଦେଖୁନ୍ ଆପଣ ବରଗଡ଼ କି ସମ୍ବଲପୁର ସାଇଡ୍ ନୁ ଆଉଛନ୍ ବେଲେ ଇ ବାଟୁ ଆସବେ, ଆଉ ଭେଡ଼େନ୍ ନୁ ଯେନ୍ମାନେ ଆସୁଛନ୍, ଭେଡ଼େନ୍ ସାଇଡ୍ ନୁ ଇ ବାଟୁ ଆସବେ। ଆଉ ସେ ହେନୁ ରହେଲା ୟୁକୋ ବ୍ୟାଙ୍କ, ଡାକଘର, ସିଆଡ଼ୁ ଡେଗିକରି ଆସବେ ବେଲେ ଏଇଟା ଦେଖୁନ୍ କ୍ଲବ୍, ଆଉ ଏଇଟା ବରଗଛକେ ନିହା କରିଦେବେ, ବରଗଛ ବାଟୁ ହେଇକରି ଯିବାର ପଡ଼ବା। ଦେଖୁନ୍, ସେଇ ରାସ୍ତାରୁ ଏଇଟା ଆପଣମାନେ ପହଞ୍ଚି ଯିବେ କି ଏମିତି ଆସିଯିବେ। ଆଉ ଇନକେ ଆସଲା ବାଦ ଦେଖୁନ୍, ସିଧା ସିଧା ଜଷ୍ଟ 150 ମିଟର ବି ନା ହୋଇ ରାସ୍ତାରେ ଆସିଯିବେ। ଏଟା ହେଲା ତାକର ଦୁକାନ। ଦେଖୁନ୍, ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ଲେଖା ହେଇଛେ ଏଟା। ଦେଖୁନ୍, ଏଇଟା ହେଲା ତାକର ଘରଟା। ଆଉ ଏଇଟା ହିଁ ତାଙ୍କର ଦୁକାନ। ଇନ ଆପଣ ଯଦି ଟ୍ୟାଗ୍‌ଟା ଦିଆ ହେଇଥିବା ବେଲେ ଏଇଟା ତାଙ୍କର ଦୁକାନଟା। ଇନକେ ଆସବେ, ଯଦି ଟ୍ୟାଗ୍ ଦିଆ ହେଇଥିବା, ଟ୍ୟାଗ୍ ପିଟବେ, ଇନ ଆରାମସେ ତାଙ୍କର ଦୁକାନ ଖୁଲା ହେଇଥିବା, ଆପଣମାନେ ଆସିକି ତାଙ୍କର ଭିତରକେ ଯିମା ଆଉ ଦେଖମା। ଭିଡିଓ ଆରମ୍ଭ କରବାର ଆଗରୁ ଦେଖୁନ୍, ଆଜିର ଷ୍ଟକ୍ ଦେଖୁନ୍, କିଛି ଏନ୍ତା ପ୍ରକାରର କଲେକ୍ସନ ଅଛି ଦେଖବାର୍ ଲାଗି ପାଇବେ। ଦେଖୁନ୍, ପାଟ ଶାଢ଼ୀର ବି ଷ୍ଟକ୍ ଦେଖୁନ୍, ଭରପୁର ଷ୍ଟକ୍ ଅଛି। ଇଆଡ଼େ ବି ଦେଖୁନ୍, ସବୁ ପ୍ରକାର କଲେକ୍ସନ ଏଟା ଆଜିର ଭିଡିଓରେ ସବୁ ଦେଖମା। ଦେଖୁନ୍, ସବୁ ବଛା ବଛା କଲେକ୍ସନ ମାନେ, ଆଜିକା ଲିମିଟେଡ୍ କଲେକ୍ସନ ମାନେ ଦେଖମା। ଆଉ ଇଆଡ଼େ ବି ଦେଖୁନ୍, ସବୁ ରେଟିଂ ମାନେ ବି କରାହେଲା। ଦେଖୁନ୍, ଆଜିର ସବୁ ଶାଢ଼ୀ ମାନେ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ହ୍ୟାଙ୍ଗିଂ ବି କରାହେଇଛି। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦୁକାନଟେ। ଆପଣମାନେ ଆସିକି ତାଙ୍କର ଦୁକାନୁ ନିଏ ନିଏ ଚଏସ୍ କରିକି ନେଇପାରିବେ। ବହୁତ ଦୁରିଆନୁ ଆସିକି ନଉଛନ୍, ବହୁତ ହି ଟ୍ରଷ୍ଟେଡ୍ ସେଲର ଆନ୍। ଆଣ୍ଡ ମୁଝେ ତାଙ୍କରନୁ ବିଶ୍ୱାସ କରି ଆପଣମାନେ ଅର୍ଡର କରିବେ। ତ ଯାଉ ତାଙ୍କରନୁ ପଚରାମା। ତ ଦିକୁ ଫେରକେ ସ୍ୱାଗତ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୋର୍ ନାଁ ଲକ୍ଷ୍ମୀ ମେହେର, ଗାଁ ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟ। ଡିଷ୍ଟ୍ରିକ୍ଟ ବରଗଡ଼ ଏ ଆମର୍। ହଁ। ଆଉ ଆମର୍ ବ୍ଲକ୍ ହଉଛେ ଭେଡ଼େନ୍। ଆଉ ଆମର୍ ଯେନ୍ ଏଇଟା ଡିଲ୍ କରୁଛୁଁ ବିଜନେସଟା, ଆମର୍ ଘରରେ ଏକା କରସୁଁ। ତ ଘର୍ ହଉଛେ ଆମର୍ ରେମଣ୍ଡାର ଯେନ୍ କୁମ୍ଭାରପଡ଼ା ଅଛେ, ତାର୍ ବ୍ୟାକ୍ ସାଇଡ୍‌ରେ। ଗଣେଶ ମଣ୍ଡପ। ଗଣେଶ ମଣ୍ଡପ ପାଖେ ଯେନ୍ ବରଗଛଟେ ଅଛେ, ହଁ। ସେ ବରଗଛ ହଉଛେ ଆମର୍ ଲ୍ୟାଣ୍ଡମାର୍କ। ତ ଇହାନି ଲ୍ୟାଣ୍ଡମାର୍କ ଦେଖା ହେଇଛେ, ସେ ଯଜ୍ଞ ମଣ୍ଡପନୁ ଆପଣମାନେ ଆରାମସେ ରାସ୍ତା ଯେନ୍ ଇହାନି ଦେଖା ହେଇଛେ ଆଗର ଭିଡିଓ ଷ୍ଟାର୍ଟିଂରୁ, ସେ ରାସ୍ତା ଦେଖି ଦେଖି ଆପଣ ଫଲୋ କରିକରି ଆରାମସେ ଆସିପାରବେ। ଆଉ ଦୁକାନକେ ପହଞ୍ଚିକରି ଆରାମସେ ଏଟା ସବୁ ବାଛି ବାଛି ନେଇ ପାରବେ। ଆଉ ଯେନ୍ ମାନେ ବି ତାକର ଦୁକାନକେ ଆଉଛନ୍, ରେମଣ୍ଡାକେ ଆସବାର୍ ଲାଗି ପହଲା ଆପଣମାନେ ବରଗଡ଼ରୁ ସହରା ଟିକରା ରାସ୍ତା ହେଇକରି ଆପଣ ଆମର ରେମଣ୍ଡାକେ ପହଞ୍ଚି ପାରବେ କି ରେଙ୍ଗାଲିକେ ଆଡ଼ୁ ବି ଆମର ରେମଣ୍ଡାକେ ଆସି ପାରବେ। ଯେନ୍ମାନେ ସମ୍ବଲପୁର ସାଇଡ୍ ନୁ ଆଉଛନ୍, ଝାରସୁଗୁଡ଼ା ସାଇଡ୍ ନୁ ଆଉଛନ୍, ଆପଣମାନେ ବରଗଡ଼ ଯିବାର ନା ପଡ଼େ, ରେଙ୍ଗାଲିକେ ନୁ କାଟି ଦେଇକରି ଆପଣମାନେ ରେମଣ୍ଡାକେ ପହଞ୍ଚିଯିବେ କି ଭେଡ଼େନ୍ ନୁ ବି ଆସିକରି ଆରାମସେ 10ରୁ 11 କିଲୋମିଟର ଭିତରେ ପଡ଼୍ସି, ରେମଣ୍ଡାକେ ପହଞ୍ଚି ପାରବେ। କେନ୍ସି ବାଟୁ ବି ଯଦି ଆସୁଛନ୍, ଯଦି ରାସ୍ତା ଜାନି ନା ପାରଲେ, ତାଙ୍କର ଯେନ୍ ନମ୍ବର ଦିଆହେଇଛେ, ଏଟା ହେ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତା ତ ବତେଇ ଦେବେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ଡାଇରେକ୍ସନ ବି ଗୁଗଲ ମ୍ୟାପ୍‌ରେ ଦେଇଦେବେ ଯେ ଆପଣଙ୍କୁ ଡାଇରେକ୍ସନ ସେଟ୍ କରିକି ଆସବାର୍ ଲାଗି କିଛି ଅସୁବିଧା ନାଇଁ। ଆଉ ବହୁତ ଦୂରିଆ ଦୂରିଆନୁ ବି ଆସୁଛନ୍ ଆପଣମାନେ, ଯଦି ଏନ୍ତା ଆଗକେ ତ ବିହା କରି ବିହାଘରିଆ ଲଗନ ମାନେ ବି କିଛି କିଛିଟା ଅଛେ। ହଁ, ଅଛେ, ଅଛେ, ଅଛେ। ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍ କି ଏନ୍ତା ଓକେଜନାଲି ନେବାର୍ ଲାଗି ଚାହୁଁଛନ୍ ବେଲେ ଆସୁନ୍। ଇଟା ଇ ଜାଗାନୁ ଯେନ୍ ଶସ୍ତାରେ ମିଲସି, ଯେନ୍ କ୍ୱାଲିଟି ଶାଢ଼ୀ ମିଲସି, ଆପଣମାନେ ମାର୍କେଟ ସାରା ଖୋଜବେ ବେଲେ ବି କାହିଁ ନା ପାନ୍। ଆପଣଙ୍କର ଲାଗି ବେଷ୍ଟ ଜାଗା, ଆପଣମାନେ ତାଙ୍କର ଦୁକାନକେ ଆସୁନ୍। ଆଉ ଯେନ୍ ମାନେ ଆସିନା ପାରନ୍, ଯଦି ଇହାନି ଦେଖା ବାକି ଶାଢ଼ୀ ପସନ୍ଦ ଲାଗବା, ଅନଲାଇନ ମଗାଲେ ବି ପଠେଇ ଦେସନ୍ ନାଇଁ? ଆଉ ଗୁଟେ ମୁଇଁ ଏଡ୍ କରମି, ମାନେ ପ୍ରାଇସ୍ ଯାହା ବି ହଉ, ଆପଣ ମାନେ ତ ଜାନୁଥିବେ କାଣା ଏ ଯେ, ବାକି କେବେ କ୍ୱାଲିଟିରେ ଆମେ କମ୍ପ୍ରୋମାଇଜ ନାଇଁ କରୁ। ଇ ଦୁକାନର ଗ୍ୟାରେଣ୍ଟି। ଆସିଲେ, ହଁ, ଆସିଲେ ଜାନି ପାରବେ ଯେ ଆକ୍ଚୁଆଲ କାଣା ଏ। ଆଉ ଯେନ୍ ମାନେ ଅନଲାଇନ ମଗାଲେନ, ସେମାନେ ବି ଜାନୁଥିବେ। ଜାନୁଥିବେ, ସବୁବେଲେ ରେଟିଂ ତାଙ୍କର 5 ଷ୍ଟାର ହିଁ ରହେସି। ଇ ଦୁକାନ ଏନ୍ତା ଦୁକାନ, ପୁରା ଟ୍ରଷ୍ଟେଡ ସେଲର। କେନ୍ସି ଶାଢ଼ୀ ନଉନ୍ ତ ଆପଣ କମ୍ ଦାମିକିଆ ଶାଢ଼ୀ ନଉନ୍ କି ଦାମିକିଆ ଶାଢ଼ୀ ନଉନ୍, କେଭେ କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ପୁରା ବେଷ୍ଟ କ୍ୱାଲିଟି ପ୍ରଡକ୍ଟ ନେବେ ଆପଣମାନେ। ଆଁଖ୍ ମୁଜା ତାକର୍ନୁ ଅର୍ଡର କରି ପାରବେ, ହେତ୍କି ଟ୍ରଷ୍ଟେଡ ସେଲର। ଆଉ ଗୁଟେ କଥା, ଯେନ୍ ମାନେ ବି ଶାଢ଼ୀ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ ଅନଲାଇନ, ଆଉ ସ୍କ୍ରିନଶଟ ହ୍ୱାଟ୍ସଆପ୍ ନମ୍ବରରେ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନରେ ନେଇ ପାରବେ। ଅର୍ଡର କରି ପାରବେ। ଆଉ ଯଦି ବି ବୁଝି ନା ପାରବେ, ସେ ଯେନ୍ ମୋବାଇଲ ନମ୍ବର ଦିଆ ହେଇଛେ, ଏନ କଲ୍ କଲେ ବି ଆମେ କେନ୍ସି ପ୍ରକାର ଡାଉଟ ରହେଲା ବେଲେ ଏଇ ନମ୍ବରକେ କଲ୍ କରିକି ଆପଣମାନେ ବୁଝି ପାରବେ, ଯେନ୍ସି ପ୍ରକାର କେନ୍ତି ମଗେଇ ପାରବେ, କାଣା ମଗେଇ ପାରବେ, କେନ୍ସି ଡାଉଟ ରହେଲା ବେଲେ କଲ୍ କରୁନ୍ ଆଉ ପଚରୁନ୍। ଯେତେବେଲେ ବି କଲ୍ କରବେ ଆପଣ, ଇ ଦୁକାନେ ସାଙ୍ଗେ ସାଙ୍ଗେ ଉଠାସନ୍, ସାଙ୍ଗେ ସାଙ୍ଗେ ରେସ୍ପନ୍ସ ଦେସନ୍। ଆଉ ବହୁତ ଲୋକର କମ୍ପ୍ଲେନ୍ ଥିସି, ରିପ୍ଲାଏ ନାଇଁ ଦେବାର ବେଲେ ଆପଣ ଖାଲି କଲ୍ କରି ଦେଖୁନ୍, ତାପରେ ଜାନି ପାରବେ। ତ କଲ୍ କରୁନ୍, ହ୍ୱାଟ୍ସଆପ୍ ମେସେଜ ବାଇ ଚାନ୍ସ ସ୍କିପ୍ ହେଇଯାଇଥାଇ ପାରେ, ଲେକିନ୍ କଲ୍ ଲେକିନ୍ କଲ୍ 100% ରିସିଭ୍ ପାଇବା, ନାଇଁ ତ ଅଦରୱାଇଜ କଲ୍ ବ୍ୟାକ୍ ଯିବା। କଲ୍ ବ୍ୟାକ୍ ଯିବା। ଦେଖୁନ୍, ଇଟା ଗ୍ୟାରେଣ୍ଟି ଏ ତାଙ୍କର ଦୁକାନ। ଆଉ ଆପଣମାନେ ଆସିକରି କି କଲ୍ କରିକରି ଆପଣମାନେ ବୁଝି ପାରୁନ୍। ତ ଇଟା ତ ହେଲା ଘିନା ବିକା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଯେ କେତେଟା ଆମର ଭଲ୍ ଭଲ୍ କଲେକ୍ସନ ଅଛେ, ପ୍ରିମିୟମ କଲେକ୍ସନ ଆସିଛେ, ସେଟା ତ ଦେଖମା। ତାର ସାଙ୍ଗେ ସାଙ୍ଗେ ଆଫୋର୍ଡେବଲ ପ୍ରାଇସରେ ଯେନ୍ଟା ବଜେଟ ବଜେଟରେ ଆସିଛେ, ସେ ପ୍ରକାର 4000, 3000, 3500, ହେ ସବୁ ଶାଢ଼ୀ ମାନେ ଡିମାଣ୍ଡିଂ କଲେକ୍ସନ ମାନେ ଦେଖମା। ଦେଖମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଏଇଟା ଦେଖମା, ଗୋଟେ କମ୍ ରେଟରେ ଅଛେ। ଏ ରେଟର ବହୁତ ମାଗୁଥିଲେ। ଇଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କମ୍ ରେଟରେ ଅଛେ, ଦେଖୁନ୍ ବଜେଟରେ ଅଛେ। ମାତ୍ର 2100। ମାତ୍ର 2100 ଟଙ୍କାରେ। କେତେ ବଢ଼ିଆ ସୁନ୍ଦର ଯେ ଦେଖୁନ୍, 2100 ଟଙ୍କା। କ୍ୱାଲିଟି ଲାଗୁଛି ଦେଖୁନ୍। ତାରପରେ ଦେଖମା, ଏରା କୋଟା ଡିଜାଇନ ଅଛେ, ବ୍ଲୁ ଧଡ଼ି ଆଁଚଲ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛି ଦେଖୁନ୍ ଏଟା। ଏଟା 2400ରେ ଅଛି। 2400 ଟଙ୍କା। ଆଉ ଗୁଟେ ଜିନିଷ, ଯେନ୍ ମାନେ ଆମର ଭିଡିଓ ଦେଖୁଛନ୍, ଆପଣ ଖାଲି ଭିଡିଓ ଦେଖୁଛନ୍, ଆପଣ ମାନେ ସେୟାର ନାଇଁ କରବାର, ଆଗୁ ବହୁତ ସେୟାର କରିଦେଲେ, ଇହାନି ଗୁଟେ ଗୁଟେ ସେୟାର କରୁନ୍ ଯେ ଆପଣ ମାନଙ୍କର ଆମର ଭିଡିଓଟା ବହୁତ ଦୁରିଆ ଯାଏ ବି ପହଞ୍ଚିବା। ଆଜ୍ଞା ବି କହିଦଉନ୍ ଯେ ଟିକେ ସେୟାର କରିଦିଅ ଆପଣ। ସମସ୍ତଙ୍କୁ ମୋର ବି ରିକ୍ୱେଷ୍ଟ ହେ ଯେ ଫେସବୁକରେ ସେୟାର କରୁନ୍ ଯେ ସମସ୍ତଙ୍କର ପାଖେ ଯିବା, ଆଉ ସମସ୍ତେ ତାର ବେନିଫିଟ ନେଇ ପାରବେ। ନେଇ ପାରବେ ଯେ। ଆପଣଙ୍କର ଥ୍ରୁରୁ ହେଲେ ବି କିଏ ଗୋଟେ ବେନିଫିଟ ନେଇ ପାରବେ। ଆପଣଙ୍କର ତ, ଆମର ତ ଆପଣଙ୍କର ଉପରେ କନଫିଡେନ୍ସ ଅଛି ଯେ ଆପଣ ପରଚେସ କରବେ ଏକା, ଯେବେ ଦରକାର ପଡବା ତ ଏକା ନେବେ ଏକା। ପ୍ଲସ୍ ଆପଣଙ୍କର ସର୍କିଲରେ ବି ଯାହା ଅଛନ୍, ସେମାନେ ବି ଯେନ୍ତା ବେନିଫିଟେଡ ହେବେ। ରେମଣ୍ଡା ଗାଁରେ ଏନ୍ତାଟା ମିଲୁଛେ, ଏନ୍ତା ବୋଲି। ସେଥିଲାଗି ବୋଲେ ଦେଖୁନ୍, ଭିଡିଓକେ ସେୟାର ମାନେ ରେମଣ୍ଡା ଗାଁଟା ଗାଁ ଏ, ବାକି ଇନୋର ବହୁତ କ୍ୱାଲିଟି ଅଛି। ହ୍ୟାଣ୍ଡଲୁମଟା ବହୁତ ହି କ୍ୱାଲିଟି, ରେମଣ୍ଡା ଗାଁର ବି ବହୁତ କ୍ୱାଲିଟି। ଆପଣ ମାନେ ଯେନ୍ ମାନେ ଜାନିଥିବେ, ଜାନିଥିବେ ରେମଣ୍ଡା ଗାଁ କାଏଁଥି ଲାଗି ଫେମସ୍ ଯେ। ଏ ଦେଖୁନ୍, କେତେ ବଢ଼ିଆ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟା ମାତ୍ର 2400ରେ ମିଳିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2400 ଟଙ୍କାରେ। କ୍ୱାଲିଟିରେ ଦେଖୁନ୍, ନୋ କମ୍ପ୍ରୋମାଇଜ। ରାକ୍ଷୀ ପୂର୍ଣ୍ଣିମା ଲାଗି ଦେଖୁନ୍, ଏଭୁ ଆପଣ ମାନେ ରଖିଥଉନ୍, ପୁରା ସୁବିଧା ହେବା। ଦେଖୁନ୍ ଆଁଚଲ ଆଉ ବଡିରେ ଦେଖୁନ୍, କେତେ ଖାସ୍ ଲାଗୁଛେ ଦେଖୁନ୍। ଏଟା ମାତ୍ର 2500ରେ। ଏଟା ଦେଖୁନ୍, ମାତ୍ର 2500 ଟଙ୍କାରେ। ଆଉ ଦେଖବେ, ଫେସବୁକରେ ବି ଇହାନି ଗୁଟେ ବେଲ୍ ଆଇକନ୍ ଆସିଗଲାନ, ଆପଣ ଯଦି ଫଲୋ କରବେ, ତାର ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବେ ବେଲେ ଆପଣଙ୍କର ନିକେ ଭିଡିଓ ଛାଡୁ ସେ ନୋଟିଫିକେସନ ଯିବା। ଆଉ ସାଙ୍ଗେ ସାଙ୍ଗେ ଯଦି କଲ୍ କରବେ, ତ 99% ଶାଢ଼ୀ ଆଭେଲେବଲ ଥିବା। ଏଟା ଦେଖୁନ୍, ଆଉ ଗୁଟେ ଯେନ୍ଟା କହେଲେ, ଯେନ୍ସି ଶାଢ଼ୀ ବି ଦେଖଲେ କିନି, ଇହାନି ଯଦି ଆପଣଙ୍କୁ ବୁକିଂ କରବାର ଲାଗି ଚାହୁଁଛନ୍, ସେଟା ସାଙ୍ଗେ ସାଙ୍ଗେ ଆପଣ ମାନେ କଲ୍ କରବେ କି ସ୍କ୍ରିନଶଟ ପଠେଇଦେବେ ବେଲେ ଆପଣଙ୍କୁ ବୁକ୍ କରିଦେବେ ବେଲେ ସାଙ୍ଗେ ସାଙ୍ଗେ ମିଳିଯିବା। ଦେଖୁନ୍, କମ୍ପ୍ଲେନ୍ ଥିସି କି ଦେଖୁନ୍, ଏଇ ଶାଢ଼ୀ ଛାଡୁଛନ୍ ନାଇଁ ନ ବେଲେ। ଏଟା 2500 ପଡବା। 2500 ଟଙ୍କା ଦେଖୁନ୍। ଏଟା ସେ ଯେନ୍ 2400 ଦେଖିଥିଲା, ତାର ଆଉ କଲର ଏଟା। ଦେଖୁନ୍, ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ତାର ଆଉ ଗୁଟେ ବି କଲର। ଆଉ ଗୁଟେ କଲର ବି ଆଭେଲେବଲ ଅଛେ। ଆଉ ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ଖାସ୍ ଲାଗୁଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। 2400 ଏଟା ପଡବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2400 ଟଙ୍କା। 2600 ଟଙ୍କା। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପରଭା ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଲାଲ ଧଡ଼ି ଆଁଚଲରେ। 2600 ଏଟା। ଏଟା ବି 2600 ଟଙ୍କା। ଏଟା ଦେଖୁନ୍ ଆଁଚଲ। ଏଟା ବି 2600 ଟଙ୍କା। ନା, ବଡି ଦେଖୁନ୍, 2600 ଟଙ୍କାର ଶାଢ଼ୀର କ୍ୱାଲିଟି ଦେଖୁନ୍, ଆର୍ ସାଇନିଂ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 2600ରେ ଦେଖୁନ୍, କ୍ୱାଲିଟିରେ no compromise, the best quality। ଏଟା ଦେଖୁନ୍, ଭାଇରାଲ ଡିଜାଇନ ଆସିଗଲା, ସପ୍ତା ବାଲା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ସପ୍ତା ବାଲା ଶାଢ଼ୀ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। 2700। ମାତ୍ର 2700 ଟଙ୍କାରେ ଦେଖୁନ୍ କେତେ ବଡ଼ ଭାଇରାଲ ଡିଜାଇନ ମିଲୁଛେ। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। 2600 ମାତ୍ର। ଏଟା ଦେଖୁନ୍, 2600 ଟଙ୍କା ମାତ୍ର। ତାରପରେ ପରେ ଦେଖମା, ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ବି ଏଟା 2700 ପଡ଼ବା। ଦେଖୁନ୍, କେତେ ବଢ଼ିଆ ବଡ଼ ଡିଜାଇନ, ମାତ୍ର 2700 ଟଙ୍କା। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଏଟା ବି। ଏଟା ବି ମାତ୍ର 2600ରେ ମିଲିଯିବା। ଏଟା ଦେଖୁନ୍, ମାତ୍ର 2600 ଟଙ୍କା। ଆଉ ଗୁଟେ ଜିନିଷ ବି ଆପଣଙ୍କୁ କହି ଦଉଛେଁ, ଯେନ୍ ମାନେ ଆମର ଫେସବୁକ୍ ଦେଖୁଛନ୍, ଆମର ଫଲୋଅର୍ସ ମାନେ, ଆପଣ ଇ ଭିଡିଓଟା ୟୁଟ୍ୟୁବରେ ଦେଖିପାରବେ। ୟୁଟ୍ୟୁବରେ କାଣା ସୁବିଧା ଅଛି, ଆପଣ ଯଦି ଇତି ଆପଣ ଆଗ୍ ପଛ୍ କରୁଛନ୍ ବେଲେ, ଫେସବୁକ୍‌ରେ ସେଟା ନାଇଁ ହୁଏ। ସେଟା ଜାନି ନା ପାରନ୍। ହଁ। କେନ୍ ଡେଟ୍‌ରେ ଆଲା ଭିଡିଓ, ଯଦି ସେଟା ସ୍କିପ୍ କରିଦେଲେ ବେଲେ ଆପଣ ସର୍ଚ୍ଚ ମାରଲେ ବି ସୁଝେ ନା ଆସେ। ସେଥିଲାଗି ବେଲେ ଦେଖୁନ୍, ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ରେମଣ୍ଡା ଭିଲେଜ୍, ୟୁଟ୍ୟୁବ୍ ଚ୍ୟାନେଲ୍ ରେମଣ୍ଡା ଭିଲେଜ୍। ସେଟା ସର୍ଚ୍ଚ କରି ଆପଣ ସବସ୍କ୍ରାଇବ୍ କରିଦେବେ ବେଲେ ଇ ଭିଡିଓ ଯେନ୍ ସମୟରେ ଆପଣ ଫେସବୁକ୍‌ରେ ଦେଖୁଛନ୍, ୟୁଟ୍ୟୁବରେ ବି ଦୁଇଟା ଗୁଟେ ସମୟରେ। ହଁ, ଫେସବୁକ୍, ୟୁଟ୍ୟୁବ୍ ଦୁହିନୁ ଅପଲୋଡ ହେସି। ସେଥିଲାଗି ବୋଲି। ଆଉ ଯଦି ୟୁଟ୍ୟୁବରେ ବି ଆପଣ ମାନେ ଯଦି ସବସ୍କ୍ରାଇବ୍ ନାଇଁ କରି ବେଲେ ସବସ୍କ୍ରାଇବ୍ କରିଦେବେ। ଜଲଦି ଜଲଦି ସବସ୍କ୍ରାଇବ୍। ଜଲଦି ଜଲଦି ସବସ୍କ୍ରାଇବ୍ କରି ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ ଯେ। ଆଉ ଫେସବୁକ୍‌ରେ କାଣା ପ୍ରୋବ୍ଲେମ୍ ହେସି, ଯେନ୍ସି ଭିଡିଓ ଲମ୍ବା ଭିଡିଓ ହେଲେ ପ୍ରାୟ ସେ ଭିଡିଓ ଲାଷ୍ଟକେ ସାଉଣ୍ଡ ବି ନା ହଉଥାଏ। ଆପଣ ମାନେ ୟୁଟ୍ୟୁବରେ ସେ ଜିନିଷ ପ୍ରୋବ୍ଲେମ୍ ଦେଖବାର୍ ଲାଗି ନା ପାନ୍। ହେଥିଲାଗି ବୋଲି ଦେଖୁନ୍, ୟୁଟ୍ୟୁବରେ ଫଲୋ କରି ରଖିଥାଉନ୍। ମାତ୍ର 3200। ମାତ୍ର 3200 ଟ୍ରେଣ୍ଡିଂରେ ଯେନ୍ଟା ଥିବା, ଆପଣ ମାନେ ଟ୍ରେଣ୍ଡିଂ। ହେତାର ଧଡ଼ି ବହୁତ କ୍ୱାଲିଟି ଅଛେ। ଦେଖୁନ୍, ହେଟା ହଉଛେ ପାଟ ଧଡ଼ିରେ। ପାଟ ଧଡ଼ି ଅଛେ ଦେଖୁନ୍, 3200 ଟଙ୍କାରେ ଦେଖୁନ୍ ପାଟ ଧଡ଼ିର ଶାଢ଼ୀ ମିଲି ଯାଉଛେ। ଫିନିସିଂ ଟିକେ ଦେଖୁନ୍, କ୍ୱାଲିଟି ଲାଗୁଛେ ବହୁତ ହି। ସେଥିର୍ ଲାଗି ମୁଇଁ କହୁଛେଁ କି ଘରକେ ଆସିଲେ ଜଣା ପଡ଼ବା। ମୋବାଇଲରେ ତ ସବୁ ଏନ୍ତା ଦିଖବା। ସବୁ ସମାନ ଦିଶବା, ଲେକିନ୍ ମୋବାଇଲରେ ଯେନ୍ଟା 100 ନମ୍ବର ସୂତା, 120 ନମ୍ବର ସୂତା, ଏଟା କାଣା ଜାନି ପାରବେ? ଲେକିନ୍ ଦୁକାନକେ ଆଇବେ ବେଲେ ନିଜେ ଫିଲ୍ କରି ଦେଖବେ ବେଲେ ଜାନି ପାରବେ ବେଲେ କେନ୍ଟା କାଣା କ୍ୱାଲିଟି ଯେ। କ୍ୱାଲିଟି ଯେତେବେଲେ ବି ଆସବେ, ଡାଇରେକ୍ଟ କଲ୍ କରବେ। ଆମର ଘର ଟିକେ ଭିତର ଅଛେ, ହଁ। ଆଉ ଆମର ବୋର୍ଡ ଫୋର୍ଡ କେନ୍ସିନୁ ନାଇଁ ଲାଗି। ନାଇଁ ଲାଗି। ଆଉ ବହୁତ ଲୋକ ଡାକି ନେଇଯିବେ, ଏନକେ ଆସୁନ୍ ଆଜ୍ଞା, ଏନକେ ଆସୁନ୍। ତ ହେଥିର୍ ଲାଗି ଆମର ବୋର୍ଡ ନାଇଁ ଲାଗି କି ଆମର ଘର ଟିକେ ଭିତରେ ଅଛେ, ତ ଆପଣ ମାନଙ୍କୁ ରିକ୍ୱେଷ୍ଟ ହେ, ଯଦି ଆମର ନିକେ ଆସୁଛନ୍, ତ ଆମକୁ ଡାଇରେକ୍ଟ କଲ୍ କରବେ। ଡାଇରେକ୍ଟ କଲ୍ କରବେ, ନିଜେ ଯାଇକରି ଯେତ୍କି ଭିଡ଼ ଥିଲେ ବି ରିସିଭ୍ କରିକରି ଆନିକରି ଆପଣ ମାନକେ ଦୁକାନକେ ପହଞ୍ଚେଇ ଦେବେ, ଆଉ ଆପଣ ମାନେ ନିଜେ ନିଜେ ବାଛି ବାଛି ନେଇ ପାରବେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ନୂଆ ଡିଜାଇନ ହେଇଛେ। ଏଇଟା ମାତ୍ର 3000 ଟଙ୍କା ପଡ଼ବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, 3000 ଟଙ୍କା ନୂଆ ଡିଜାଇନ ଅଛେ, ପିନ୍ଧି ଦେବେ ପଛରୁ ଦେବେ ସେ 4500, 5000 ଟଙ୍କା। ଏଇଟା କଫିରେ ଅଛେ, ବ୍ଲାକ୍ ନୁହେଁ ସେ। କଫି କଲର ଦେଖୁନ୍, କଫି କଲର ହେ, ବ୍ଲାକ୍ କଲର ବୋଲି ଲୋକ ବହୁତ କନଫ୍ୟୁଜ ନା ହନ୍। ଏଇଟା ଦେଖୁନ୍, କଫି କଲରରେ କେତେ ସୁନ୍ଦର ଶାଢ଼ୀ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। Orange colour mehndi. ଆଉ ବଢିଆ ଦେଖୁନ୍, ଅରେଞ୍ଜ କଲର। ଏଇଟା 2800ରେ ମିଲିଯିବା। 2800 ଟଙ୍କାରେ ମିଲିଯିବା। ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ, ଆପଣ ଯଦି ତାର ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ପୁରା ଫଟୋଟା ବି ଦେଇ ଦିଆହେବା। ହଁ, ମିଲିଯିବା। କରବାର୍ ଲାଗି ସୁବିଧା ହେବା। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଅରେଞ୍ଜ କଲର ଅଛି ଏଇଟା ବି। ଏଇଟା ବି 2800ରେ ମିଲିଯିବା। ଏଇଟା ବି ଦେଖୁନ୍ 2800 ଟଙ୍କାରେ। ତାରପରେ ଦେଖୁନ୍ ବ୍ଲୁ ଧଡ଼ି ଆଁଚଲ, ରାମା ଗ୍ରୀନ କଲରରେ ଅଛି। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଇଟା 2900ରେ। ଏଇଟା ଦେଖୁନ୍ ମାତ୍ର 2900 ଟଙ୍କା। 3Dରେ ଅଛେ। 3Dରେ ଅଛେ, ବହୁତ ହି ବଢିଆ ଲାଗୁଛେ ଦେଖୁନ୍, 3Dରେ 2900 ଟଙ୍କା। ତାରପରେ ଦେଖୁନ୍ ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଇଟା ବି ଏଇଟା 2800ରେ ଆସବା। 2800 ଟଙ୍କା ଦେଖୁନ୍, ନମ୍ବର ୱାନ୍ କ୍ୱାଲିଟି, 2800 ଟଙ୍କା ଦେଖୁନ୍। ବଜେଟରେ ବି ଦେଖୁନ୍ କେତେ ସାରା ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍ ଆପଣମାନେ ମିଲି ଯାଉଛେ। ଆଉ ବଜେଟର ବି ଶାଢ଼ୀ ଦେଖୁନ୍, ଯେ ବି ନେବେ ପଚରଉଥିବେ କେନୁ ଆଣିଛୁ ବୋଲି ଶାଢ଼ୀଟା, ହେନ୍ତା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପୁରା ସଫା ଦିଶୁଛେ ଶାଢ଼ୀ ଦେଖୁନ୍, ଫିନିସିଂ। ମାତ୍ର 2800। 2800 ଟଙ୍କା। ତଲେ ତଲେ ସପ୍ଟା ବି ଅଛେ। ତଲେ ଦେଖୁନ୍ ସପ୍ଟା ବି, ଛୋଟ ଛୋଟ ସପ୍ଟା ମାନେ ବି କାମ ହେଇଛେ। ତାରପରେ ଦେଖୁନ୍ ଏଇଟା ବି ଗୋଟେ ଦେଖୁନ୍ ବ୍ଲୁ ଧଡ଼ି ଆଁଚଲରେ ଅଛେ। ଏ ଦେଖୁନ୍ ଆଁଚଲ। 2800ରେ ଆସବା। ଆଉ ବଡି ଦେଖୁନ୍ 2800 ଟଙ୍କା ମାତ୍ର। କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ରାମା ଗ୍ରୀନ ଆଉ କଫି କଲର। ଶାଢ଼ୀ ଡିମାଣ୍ଡେଡ ଯେନ୍ଟା ଅଛେ, ସେଟା ଦେଖିଦେମା। ଆଜ୍ ଯେନ୍ଟା ଡିମାଣ୍ଡିଂ, ଯେନ୍ଟା ବେଶୀ ଆମର ନୁ ଯେନ୍ଟା ବେଶୀ ସେଲିଂ ଅଛେ। ଟପ୍ ସେଲିଂ ତାଙ୍କର ପ୍ରଡକ୍ଟ ମାନେ ଦେଖା ହେବା ଆଜି। ଆଁଚଲ ଦେଖୁନ୍ ଆଉ ବଡି ଦେଖୁନ୍, ବହୁତ ହି ବଢିଆ ଖାସ୍ ଲାଗୁଛେ କଲେକ୍ସନଟା ଦେଖୁନ୍। ଏଇଟା ବି 2900। 2900 ଟଙ୍କା। ଆର ଦେଖୁନ୍, ଅରେଞ୍ଜ କଲର ଅଛେ, ବ୍ଲୁ ଧଡ଼ି ଆଁଚଲ, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଏଇଟା ଦେଖୁନ୍ ଟପ୍ ସେଲିଂ ପ୍ରଡକ୍ଟ ଭିତରେ ଦେଖୁନ୍, ସାଇନିଂ ଆଉଛେ ଦେଖୁନ୍, ଟପ୍ ସେଲିଂ ପ୍ରଡକ୍ଟ ବାହାର କଲେ କି ଦେଖିଲେ ଛିଇଁଲେ କି ଜଣା ପଡ଼ିବ। ଦେଖୁନ୍, ଏ ଭିଡିଓ ଛାଡ଼ଲେ କି ଏଇଟା ମାନେ ଷ୍ଟକ୍ ମାନେ ରହେ ହିଁ ନା, ବୁକିଂ ହେଇଯାଉଛି। ସେଥି ଦେଖୁନ୍, ଭିଡିଓ ଛାଡ଼ଲା ମାତ୍ରକେ କଲ୍ କରିଦେବେ ମତେ, ଆଜ୍ଞା, ଏଇ ଶାଢ଼ୀଟା ଦରକାର, ସାଙ୍ଗେ ସାଙ୍ଗେ ରଖିଦଉନ୍ ବେଲେ ଆପଣଙ୍କର ଲାଗି ମିଲିଯିବା ସେ ଶାଢ଼ୀ। ଦେଖୁନ୍, ଏଇ ଶାଢ଼ୀ ମାନେ କେତେ ସୁନ୍ଦର ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ ମାନେ। ଏଇଟା ଦେଖୁନ୍, ବେବି ପିଙ୍କରେ ଅଛେ, ବ୍ଲୁ ଧଡ଼ି ଆଁଚଲ, 2700 ଟଙ୍କା। 2700ରେ ମିଲିଯିବା ଏଇ ଶାଢ଼ୀ। ଦେଖୁନ୍, ଏଇ ଶାଢ଼ୀ ମାନେ ଦେଖୁନ୍, ମାତ୍ର 2700ରେ ମିଲିଯିବା। ଆଗରୁ କାଣା ରେଟ୍ ଥିବା ଆଉ କାଣା କହେମି, ମାତ୍ର ଇହାଦେ ଦେଖୁନ୍ 2700 ଟଙ୍କାରେ ମିଲି ଯାଉଛେ। ଏବେ ଥାନ ପେପର ବର୍ଡର ଶାଢ଼ୀ। ପେପର ବର୍ଡର ଥାନ ଦେଖମା। ଏଟା ବି ବହୁତ ଡିମାଣ୍ଡେଡ ଶାଢ଼ୀ ମାନେ। ମାନେ ଅଫିସ ପତର ଲାଗି ବହୁତ, ବହୁତ ପସନ୍ଦ ଇ ଶାଢ଼ୀ ମାନେ ଆସନ୍। ଯେନ୍ ମାନେ ସର୍ଭିସ ହୋଲ୍ଡର ଅଛନ୍। ଆର୍ ରେଗୁଲାର ୟୁଜ କରବାର ଲାଗି ଏଟା ଡେଲି ୟୁଜ ବି ଏଟା ମାନେ। ହଁ, ରେଗୁଲାର ୟୁଜ ବି ବଢ଼ିଆ ହେ। ଆର୍ ସେ ଗିଫ୍ଟ ଦେବାର ଲାଗି ବି ବଢ଼ିଆ ଅଛେ। ଏଟା ବ୍ଲାଉଜ ପିସ୍ ଥାଇ ଦେଖୁନ୍। ଏଟା ବ୍ଲାଉଜ ପିସ୍ ଥାଇ କରି ଏଟା 3000 ଟଙ୍କା। 3000 ଟଙ୍କା ଦେଖୁନ୍। ଆର୍ ଏଟା କଲର ଗୋଟେ। କଲର ଅପସନ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ କେତେ ବଢ଼ିଆ ଦିଶୁଛେ। ଦେଖୁନ୍ ଆପଣ ମାନେ ଏଟା ଏଟା ମାତ୍ର 3000 ଟଙ୍କା ପଡ଼ବା। ମାତ୍ର 3000 ଟଙ୍କା ଲେଖୁନ୍। ଦେଖୁନ୍ ଆପଣ ମାନେ ଏଟା ଘରେ ଥାଇ ଅନଲାଇନ ଏଟା ମଗେଇ ପାରବେ। ଆଉ ଇହାନି ଏଟା ଘରେ ଥାଇକରି ଲୋକ୍ ଯେନ୍ତା ଫ୍ଲିପକାର୍ଟ, ଆମାଜନରେ ଯେନ୍ତା ଶାଢ଼ୀ, ଏଟା ଆମେ ପ୍ରଡକ୍ଟ ମଗଉଛନ୍, ଆପଣ ମାନେ ଏନ୍ତା ସମ୍ବଲପୁରୀ ଶାଢ଼ୀ ମଗେଇ ପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଯେନ୍ସି ଶାଢ଼ୀ ବି ଆପଣ ପସନ୍ଦ ଲାଗୁଛେ, ଅନଲାଇନ ମଗଉନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା 4000 ଟଙ୍କା ପଡ଼ସି। ଆଉ ବଡି ଦେଖୁନ୍, ଏଟା ମାତ୍ର 4000 ଟଙ୍କା। ପୁରା 120, 120। 120, 120 ସୂତା। ବହୁତ ଲୋକ୍ ଛତିଶଗଡ଼ରୁ କମେଣ୍ଟରେ ପଚରୁଥିସନ୍, ଇନକେ ଆଇବା କା ଶାଢ଼ୀ, ସେନକେ ଯିବା କା ଶାଢ଼ୀ ବୋଲେ। ଦେଖୁନ୍, ଆପଣ ନିଶ୍ଚିତ କରି ମଗଉନ୍, ଯେନ୍ ଛତିଶଗଡ଼ର ଯେନ୍ସି ଜାଗାର ଯେନ୍ସି ଗଲି କନ୍ଦି ରହୁଛନ୍, ଆପଣଙ୍କର ପୁରା ଘର ଯାକି ଶାଢ଼ୀ ମାନେ ପହଞ୍ଚି ଯିବା। ଛତିଶଗଡ଼ରେ ତ ଆମର, ତାମାନେ ଇଏ ଅଛେ କି ଆମର ସରେଇପାଲି, ବସନା, ବାଗବାହାରା ଇ ଏରିଆରେ ମୁଇଁ 3 ବରଷ ଗୁଟେ କମ୍ପାନୀରେ ସର୍ଭିସ କରୁଥିଲି। ହଁ, ସେନ ସମସ୍ତେ ଜାନି। ସବୁ ଗାଁ ବି ମୁଇଁ ଜାନିଛେଁ। ଦେଖୁନ୍, ସେନ ଦେଖୁନ୍, ସମସ୍ତେ ଜାନିଥିବେ, ଆପଣ ମାନେ ଚିହ୍ନି ବି ଥିବେ। ଦେଖୁନ୍, ଏତ୍କି ବଢ଼ିଆ ସେଲର ଆନ୍, ଆପଣ ମାନେ ତାଙ୍କର୍ ନୁ ହିଁ ଦେଖୁଛନ୍, କେତେ ବଢ଼ିଆ, ଆପଣ ମାନେ ଜାନିଥିବେ ତାଙ୍କର ବ୍ୟବହାର, ତାଙ୍କର ଇ ସବୁ କ୍ୱାଲିଟି। କେଭେ ଆପଣ ମାନେ ତାଙ୍କର ଆବାଜ ବି ଲାଉଡରେ କେଭେ ଶୁନି ବି ନାଇଁ ଥିବେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍, ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ପୁରା ଜଲୁଛେ। 4000। ଦେଖୁନ୍, ଏତ୍କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ମିଲୁଛେ। ପୁରା ଶାଢ଼ୀ ତ କ୍ୱାଲିଟି ଦେଖୁନ୍, ହାଇ କ୍ୱାଲିଟିର ଶାଢ଼ୀ। ଏ ସବୁ ପ୍ରିମିୟମ କ୍ୱାଲିଟି। ଫାଇନ୍ ଲାଗୁଛେ। ଫାଇନ୍ କ୍ୱାଲିଟି ଦେଖୁନ୍, କପଡ଼ା ମାନେ ବି ଦେଖୁନ୍ କେତେ ସୁନ୍ଦର ସୁନ୍ଦର, ପୁରା ଫାଇନ୍ କ୍ୱାଲିଟି ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍, ଏଟା ପ୍ରିମିୟମ କ୍ୱାଲିଟିର ଶାଢ଼ୀ ମାନେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ମାଛର ଦେଖୁନ୍ କ୍ୱାଲିଟି ଲାଗୁଛେ। ମାତ୍ର 3500ରେ। ଦେଖୁନ୍, ଏତ୍କି ବଡ଼ ଶାଢ଼ୀ ଦେଖୁନ୍, 3500 ଟଙ୍କା। ରାମା ଗ୍ରୀନ କଲର, ଏଟା ବି ଦେଖୁନ୍ ରାମା ଗ୍ରୀନ କଲର। ଏଟାର ତ ଏଟା ମାଛ ଡିଜାଇନ ଥିଲା, ଏଟା ଦେଖୁନ୍ ଅଲଗା କଲର ଅଛି। ତିନ୍ ଚାରଟା କଲର ବି ଅପସନ ଆଭେଲେବଲ ଅଛି। ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ୟୁନିକ୍ ୟୁନିକ୍ ଶାଢ଼ୀ ଆପଣ ମାନେ ଇନ ମଗେଇ ପାରବେ। ଟିକେ ଟିକେ ଡିଜାଇନ ଚେଞ୍ଜ ଅଛି, ବଡିର ଡିଜାଇନ ପୁରା ସମାନ ଅଛି। ଏଟା ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣ ମାନେ ମଗେଇ ପାରବେ। ନମ୍ବର 1 କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍, ଆପଣ ମାନେ ଦେଖୁଛନ୍। ଏଟା ସେ ପ୍ରିମିୟମ କ୍ୱାଲିଟି ଶାଢ଼ୀ ମାନେ। ଏଟା ଦେଖୁନ୍, ପ୍ରିମିୟମ କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍, ଆପଣ ମାନେ ଆପଣଙ୍କର ବଜେଟରେ ଫିଟ୍ କରି ଦଉଛନ୍, ଆପଣଙ୍କୁ ପୋଷାବା ଯେନ୍ତା ରେଟ୍ରେ ଦେଇ ଦଉଛନ୍। କଲର କଣ୍ଟ୍ରାଷ୍ଟରେ ଅଛି, ସବୁ ଅଛି। ସବୁ କଣ୍ଟ୍ରାଷ୍ଟ କଲରରେ ଅଛି। ଦେଖୁନ୍, ସବୁ ୟୁନିକ୍ ୟୁନିକ୍ କଲର ମାନେ ଦେଖୁନ୍, ସବୁ ଅଲଗା ଅଲଗା ଡିଜାଇନରେ ବି ଅଛି। ଦେଖୁନ୍, ଯେନ୍ଟା ବି ଯଦି କହେବେ ବୋଲେ ଆମେ ଫୁଲ୍ ଫଟୋ ପଠେଇଦେମୁ। ଏଟା ଦେଖୁନ୍, ଆପଣ ଯଦି ଏଟା ଖୁଲା ନାହିଁ, ଆପଣ ମାନେ ତାର ପୁରା ଫଟୋ ଯଦି ମାଗୁଛନ୍ ବେଲେ ବି ପୁରା ଫଟୋ ପଠେଇଦେବେ। କେତେଟା ପ୍ରିମିୟମ କ୍ୱାଲିଟିର ଇହାଦେ। ଦେଖୁନ୍, ତାରପରେ ଦେଖୁନ୍, ଆଉ ଟିକେ ପ୍ରିମିୟମ କ୍ୱାଲିଟି। ପ୍ରିମିୟମ କ୍ୱାଲିଟିର ଶାଢ଼ୀ ମାନେ ସବୁ ଗୁଟେ ରେଟ୍ ନା ଏଟା ସବୁ? ହଁ, ଏଇ ସବୁ 3500ରେ। 3500 ଲେଖା ଦେଖୁନ୍, ଯେନ୍ଟା ନେବେ 3500। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଟା ସପ୍ଟା ଡିଜାଇନ ଅଛି। ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ଏଟା ବି ଦେଖୁନ୍, ଆଜିକା ଟପ୍ ସେଲିଂ ପ୍ରଡକ୍ଟ ଦେଖାଯାଉଛି। ଏଟା ଦେଖୁନ୍, ବହୁତ ହି ଭାଇରାଲ ଡିଜାଇନ। ଏଟା ଭିଡିଓ ଛାଡ଼ଲେ ମାତ୍ରକେ ଏଟା ମାତ୍ର 4500 ଟଙ୍କା। ଏ ଦେଖୁନ୍, 4500 ଟଙ୍କା। ଦେଖୁନ୍, ଆଉଟ ଅଫ୍ ଷ୍ଟକ୍ ସବୁବେଳେ ଚାଲିଛି ଏଇ ଶାଢ଼ୀଟା। ଆପଣ ମାନେ ଇହାନି ଦେଖୁନ୍, ଆଇଛେ ବୋଲେ ଷ୍ଟକ୍ ମଗେଇ ପାରବେ, ମାତ୍ର 4500 ଟଙ୍କା, ସପ୍ଟା ବାଲା ପେପର ବର୍ଡର। ଏଟା ଦେଖୁନ୍, କେନ୍ତା ସାଇନିଂ ହଉଛି ଶାଢ଼ୀ। ଆଉ ଧଡ଼ି ବି କେନ୍ତା କାମ ଅଛି। ଧଡ଼ି ବି ଦେଖୁନ୍, କେନ୍ତା କ୍ରସ୍ ଧଡ଼ି ଅଛେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ଏଟା ମାତ୍ର 3700 ଟଙ୍କା। ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଆପଣ ମାନେ ଏଟା ମଗେଇ ପାରବେ। କ୍ରସ୍ ଧଡ଼ିରେ ଅଛେ, ଟେରାକୋଟା ଡିଜାଇନରେ ଅଛେ, ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ଏଟା ଲାଇଟ୍ କଲରର ପେପର ବର୍ଡର ଧାନ ଗୁଟେ, ଆଉ କଲର ମାନେ ବି ମଝିନୁ ଭରା ହେଇଛେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଚକ୍ରର ଡିଜାଇନ ହେଇକରି ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। 5000 ଟଙ୍କା ପଡ଼ବା ଏଟା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଏଟା ଆଉ ଗୋଟେ ବି ଶାଢ଼ୀ ଅଛି। 5000 ଟଙ୍କା। ତାର ଆଉ ଗୋଟେ କଲର ବି ଅପସନ ଆଭେଲେବଲ ଅଛେ। ଶାଢ଼ୀ ମାନଙ୍କର ଲେଭେଲ ଦେଖୁନ୍, ମୋବାଇଲରେ ତ ଜଣା ପଡୁଥିବା ମାନେ ଶାଢ଼ୀ ମାନେ ପୁରା ଜଲୁଛେ ଶାଢ଼ୀ। ତାରପରେ ଦେଖମା। ଏଟା ଦେଖୁନ୍। କେନ୍ତା କ୍ୱାଲିଟିର ମାନେ ଶାଢ଼ୀ। ଶାଢ଼ୀର ଦେଖୁନ୍। ଏଟା ବି ପେପର ବର୍ଡର। ପେପର ବର୍ଡର ଦେଖୁନ୍, ଥାନ ଦେଖୁନ୍, ଦେଖି ବି ନାଇଁ ଥିବେ କଲେକ୍ସନ ମାନେ, ଦେଖୁନ୍, ଦେଖବାର୍ ଲାଗି ମିଲୁଛେ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ବେଷ୍ଟ କଲେକ୍ସନ ମାନେ ଦେଖୁନ୍, ଦେଖୁନ୍ ସାର୍ ହିଁ ପସନ୍ଦ ଲାଗି ଆସି, ଏନ୍ତା ଏନ୍ତା କଲେକ୍ସନ ମାନେ ଆପଣ ମାନେ ନେଇ ପାରବେ ଦେଖୁନ୍। 4300। 4300 ଟଙ୍କା ଦେଖୁନ୍। ତାରପରେ ଦେଖୁନ୍, ଏଟା ଡବଲ ବର୍ଡରକେ ବି ବିଟ୍ କରିଦେବା, ହରେଇ ଦେବା ଦେଖୁନ୍ ଏଟା। ହେତ୍କି ବଢ଼ିଆ ଦେଖୁନ୍, ପେପର ବର୍ଡର ଥାନରେ ବି ଦେଖୁନ୍, ଇ କଲେକ୍ସନ ମାନେ ମିଲସି। ଆର୍ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, number 1 quality, the best quality ଦେଖୁନ୍। ବ୍ଲାଉଜ ପିସ୍ ବି ତାର ଆସିଯିବା। ଆଉ ଏନ୍ତା ବ୍ଲାଉଜ ପିସ୍ ରେ ବି ଦେଖୁନ୍ ନା, ଡବଲ ବର୍ଡର ର ଡିଜାଇନ ଅଛେ, ଲେକିନ୍ ଏଟା ପେପର ବର୍ଡର ହେ, ଆପଣଙ୍କୁ ଧୁରିଆନୁ ପୁରା ଡବଲ ବର୍ଡର ହିଁ ଲାଗବା। ତାର ବି ପ୍ରାଇସ୍ ଅଛେ 6800। 6800। କ୍ୱାଲିଟି ର ବି ଆମେ ମେଣ୍ଟେନ କରସୁଁ। କ୍ୱାଲିଟି ଦେଖୁନ୍, ପେପର ରେମୁଣ୍ଡା ଗାଁ ରେ ହେନ୍ତା କ୍ୱାଲିଟି ର ମିଲୁଥିବା କି ନି ବୋଲିକିରି ମୁଁ ଭାବେ। ଡାଉଟ ହିଁ ନାଇଁ କରବେ କି। ଏଟା ବହୁତ କ୍ୱାଲିଟି। ଏଟା ଯେହେତୁ ବୁନକର ଗାଁ, ଇନ ଯେନ୍ ପ୍ରଡକ୍ଟ ମିଲବା, ବାକି ଆପଣ ସହର ନୁ ଖୋଜବେ ବେଲେ ବି ଟାଇମ୍ ପଡ଼ଲେ ନାଇଁ ପାନ୍। ଦେଖୁନ୍, ଇ କଲେକ୍ସନ ମାନେ ଆପଣ ରେମୁଣ୍ଡା ଗାଁ ଖୁଦାନ ଜାଗା କେ ଆସିକରି ଆପଣ ମାନେ ହୋଲସେଲ ଦାମ ରେ ନେଇ ପାରବେ। ଏବେ ଧଡ଼ି ବ୍ଲାଉଜ ପିସ୍। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା। ଯେନ୍ଟା କି ଆଫୋର୍ଡେବଲ ପ୍ରାଇସ୍ ରେ। ଆଫୋର୍ଡେବଲ ପ୍ରାଇସ୍ ରେ ଆସିବା। ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ବି ଆସବା। ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ମାତ୍ର 4000 ରେ ଆସବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କା ଦେଖୁନ୍। ଆର୍ ଶାଢ଼ୀରେ ତ ପୁରା ସେ ଜଲୁଛେ ଶାଢ଼ୀ ମାନେ, 4000 ଟଙ୍କାର ଶାଢ଼ୀ ଦେଖୁନ୍ ଏଟା। ଏଟା ଦେଖୁନ୍ ମେହେନ୍ଦି କଲର ଧଡ଼ି ଆଁଚଲ। ଏନ ବି ବ୍ଲାଉଜ ପିସ୍ ଆସବା। ଏଦି ବ୍ଲାଉଜ ପିସ୍ ଆସବା। ଆଉ ଇ ରେଞ୍ଜ ରେ, ବଜେଟ ରେଞ୍ଜ ରେ ବହୁତ ହି ପରଚେଜ କରସନ୍। ଆଁଚଲ ଦେଖୁନ୍। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3500। ମାତ୍ର 3500 ଟଙ୍କା ମେହେନ୍ଦି କଲର ଧଡ଼ି ଆଁଚଲରେ ଆପଣମାନେ ମଗେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟା 4300, ଏଇ 4000 ରେ। ଏଟା ବି 4000 ଟଙ୍କା। 4000 ରେ। 4000 ରେ ଆସିବା। ଦେଖୁନ୍, ଇ ସବୁଥି ଯାହା ଦେଖା ହଉଛେ, ଯାହାନି, ଏଥି ସବୁଥି ବ୍ଲାଉଜ ପିସ୍ ମାନେ ଆସିଯିବା। ତାରପରେ ଦେଖୁନ୍, ଏଟା ବି ମେହେନ୍ଦି କଲର ଧଡ଼ି ଆଁଚଲରେ ଅଛେ, ହାତୀର ଡିଜାଇନ ଅଛେ ଦେଖୁନ୍ ବଡିରେ। ଆଉ ଆଁଚଲ ଦେଖୁନ୍, କ୍ୱାଲିଟି ଦେଖୁନ୍, କ୍ୱାଲିଟି ଦିଶୁଛେ। 4500। ଆଉ ବଡି ଦେଖୁନ୍, 4500 ଟଙ୍କାରେ ଦେଖୁନ୍, ଆପଣମାନେ ଅନଲାଇନ ମଗେଇ ପାରବେ। ଘରେ ଥାଇକରି ଆପଣମାନେ ଏଟା ଅର୍ଡର କରୁନ୍ ଯେ ଆପଣଙ୍କର ଘର ଯାକ ପହଞ୍ଚିବା। ଦେଖୁନ୍, ଏଟା ଦେଖୁନ୍ ଆଁଚଲ। 3700 ମାତ୍ର। ଏଟା ବଡି ଦେଖୁନ୍, 3700 ଟଙ୍କା ମାତ୍ର। ଇହାନି ଦେଖୁନ୍, ପୁରା ଯୁଗ ପୁରା ବଦଲି ଗଲାନ। ଲୋକ୍ ତାର୍ ମାନେ ଆଗ ସମ୍ବଲପୁରୀ ଶାଢ଼ୀ ଯେନ୍ତା ଦୁକାନ କେ ଯାଇକରି ଯେନ୍ତା ଘିନୁଥିଲେ, ଇହାନି ପୁରା ଅନଲାଇନ ଯେନ୍ତା ଆଗ ପୁରା ଇହାନି ସବୁ ଯେନ୍ତା ଧୀରେ ଧୀରେ ଚେଞ୍ଜ ହେସି ପୁରା। ଇହାନି 70-80% ଅନଲାଇନ ବୁକିଂ ହଉଛେ, ଆର୍ 40-30% ଘରକେ ଆସିକି ଦୁକାନ କେ ଆସିକି ନଉଛନ୍। ଆପଣ ମାନେ ବି ଦେଖୁନ୍, ଇହାନି ଯେନ୍ସି ଜାଗାନୁ ଥାଇକରି ବି ଆମର ଇ ରେମଣ୍ଡା ଗାଁନୁ ଶାଢ଼ୀ ମଗେଇ ପାରବେ, ଯେନ୍ଟା କି ତାର୍ ମାନେ ରେମଣ୍ଡା ଗାଁ କେତେ ଥରେ ଆପଣ ଯଦି କେବେ ବି ନାଇଁ ମଗେଇ ଆଉ ଦୁରିଆରେ ଅଛନ୍, ମାନେ ଆମର ଘରକେ ଆସି ନାଇଁ ପାରବାର୍, ଆଉ ଆପଣ ଇଣ୍ଟରେଷ୍ଟେଡ ଅଛନ୍, ମାନେ ହେଜିଟେସନ ହେବାର୍ ନାଇଁନ କି ଡାଉଟ ରେ ରହବାର୍ ନାଇଁନ କି କେନ୍ତା ଅଛେ, ଥରେ ଖାଲି ମଗେଇ ଦେଖୁନ୍, କେଁ କ୍ୱାଲିଟିର ଯାଉଛେ ଆପଣ ମାନେ, ଯେ ମଗଉଛେ ଫିଡବ୍ୟାକ୍ ଆପଣ ହିଁ ଦେବେ ମତେ। ଯେ ମଗଉଛେ, ବାର ବାର ମଗଉଛନ୍ ହିଁ ମଗଉଛନ୍। ତାକର ସେ ହ୍ୱାଟ୍ସଆପ ରେ ଷ୍ଟାଟସ୍ ଦେଖିକରି ବି ବହୁତ ଲୋକ୍ ଅର୍ଡର କରିଦେସନ୍, ହେତ୍କି ତାର୍ ମାନେ ଟ୍ରଷ୍ଟେଡ ସେଲର। ଆର୍ ଦେଖୁନ୍, ଏଟା ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଇଟ୍ କଲର ରେ ଅଛେ ଦେଖୁନ୍, ରେଡ୍ କଲର। ମାତ୍ର 4300, 200 ରେ ଆସବା ଏଟା। ଏଟା ଦେଖୁନ୍, ମାତ୍ର 4200 ଟଙ୍କାରେ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ତାରପରେ ଦେଖମା, ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡି ଦେଖୁନ୍, ବ୍ଲୁ କଲର ର ଶାଢ଼ୀ। 4000 ଟଙ୍କା। 4000 ଟଙ୍କା ଦେଖୁନ୍, ଏଟା ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଇ ଶାଢ଼ୀ ମାନେ ସବୁ ଆସିବା। ସବୁ ବ୍ଲାଉଜ ପିସ୍ ଥାଇକି। ଏଟା ଗୋଟେ ଦେଖୁନ୍, ଏ ଦେଖୁନ୍, ବେଲୁନ ଶାଢ଼ୀ, ଟେରାକୋଟା ଡିଜାଇନ ର ଅଛେ। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। 3900। ଆଉ ବଡି ଦେଖୁନ୍, 3900 ଟଙ୍କାରେ ଆପଣଙ୍କୁ ମିଳିଯିବା ଏ କଲେକ୍ସନଟା। ଏଟା ଦେଖୁନ୍, ଲାଇଟ୍ କଲର ରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ଲାଇଟ୍ କଲର, କେତେ କ୍ୱାଲିଟି ଦିଶୁଛେ ଦେଖୁନ୍ ଡିଜାଇନ, ବ୍ଲାଉଜ ପିସ୍ ଥାଇକି ଦେଖୁନ୍, ପୁରା ହାଇ କ୍ୱାଲିଟି ଦେଖୁନ୍, ଶୋରୁମ କ୍ୱାଲିଟି ଶାଢ଼ୀ। 4300 ମାତ୍ର। ଏ ଦେଖୁନ୍, ମାତ୍ର 4300। ଦେଖୁନ୍, ଲେଭେଲ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍। ତାରପରେ ଦେଖମା, ରାମା ଗ୍ରୀନ କଲର ରେ ଅଛେ, ଆର୍ ଡିଜାଇନ ଟିକେ ଦେଖୁନ୍, ଯେନ୍ ଡିଜାଇନଟା ହେଇଛେ ପୁରା ଉଭରି କରି ଆଉଛେ ପୁରା ଶାଢ଼ୀର। ଆଁଚଲ ଦେଖୁନ୍, ପୁରା 3D ରେ କାମ କରା ହେଇଛେ ବୋଲେ ଦେଖୁନ୍, ହେତ୍କି ଫାଇନ୍, ହେତ୍କି ସଫା ଦିଶୁଛେ ଦେଖୁନ୍। ମାତ୍ର 4500। ଦେଖୁନ୍, ମାତ୍ର 4500 ରେ ଉପରେ ଦେଖୁନ୍, ହରିଣର ଫେର୍ କାମ ହେଇଛେ। ତାରପରେ ଦେଖମା, ଏଟା ବି ଦେଖୁନ୍, ରେଡ୍ କଲର ଧଡ଼ି ଆଁଚଲ, ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ ଜବରଦସ୍ତ ଦିଶୁଛେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଆର୍ ତାର ଧଡ଼ି ବି ଦେଖୁନ୍, କେତେ ଫିନିସିଂ ଅଛେ। 4000 ଟଙ୍କା। ଏଟା ଦେଖୁନ୍, ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ମଗେଇ ପାରବେ ଲକ୍ଷ୍ମୀ ମେହେର ନାନୀଙ୍କ ଦୁକାନରୁ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁ, ଡିଷ୍ଟ୍ରିକ୍ଟଟା ବରଗଡ଼। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ମାତ୍ର 3500 ରେ। ଦେଖୁନ୍, ମାତ୍ର 3500 ଟଙ୍କାରେ ଆପଣମାନେ ଏଟା ଅନଲାଇନ ମଗଉନ୍ କି ତାଙ୍କର ଦୁକାନକେ ଆସିକି ନଉନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆଜିକା ଯେନ୍ଟା ଦେଖା ଯାଉଛି, ଆଜିର ଭିଡିଓର ଥିମ୍ ରହେଲା ଆଜିକା ସବୁ ଟପ୍ ସେଲିଂ ଭାଇରାଲ ଶାଢ଼ୀ କଲେକ୍ସନ ଆଜିକା ଦେଖାବା। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଇ ଶାଢ଼ୀ ମାନେ ଭିଡିଓ ଛାଡ଼ଲେ କି ପହଲା ଷ୍ଟକ୍ ଆଉଟ ଅଫ୍ ଷ୍ଟକ୍ ହେଇଯାସି, ଏତ୍କି ଖାସ୍ ଖାସ୍ ଶାଢ଼ୀ ମାନେ। ଦେଖୁନ୍, ଏଟା ଏଟା ବି 4500। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ଦେଖୁନ୍, 4500 ଟଙ୍କା। ଏଟା ଆଘର ଭିଡିଓରେ ଦେଖିଥିବେ କାଣା ଥିଲା, ଇହାନି ଦେଖୁନ୍ କାଣା ରେଟ୍ ଅଛେ ଯେ ଆପଣମାନେ ଇହାନି କମ୍ପେୟାର କରୁନ୍ ଆଉ ରେଟ୍ ନଉନ୍, ଇହାନି ନେବେ ବେଲେ ପୁରା ଶସ୍ତା ଦାମରେ ହିଁ ପାଇବେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ଗୁଟେ ପରଭା ଡିଜାଇନ ଟାଇପର ଅଛେ, ଟେରାକୋଟାର ବି କାମ ଅଛେ, ରେଡ୍ ଧଡ଼ି, ଲାଲ ଧଡ଼ି ଆଞ୍ଚଲରେ ଅଛେ, ଲାଇଟ୍ କଲର କମ୍ବିନେସନ୍ ଅଛେ। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ହରିଣର ଡିଜାଇନ। ଏଇଟା ବି ବହୁତ ହି ଭାଇରାଲ ଡିଜାଇନ। ଏଇଟା ଯାହା ହେଲେ ବି ତାର ରାମା ଗ୍ରୀନ କଲର ଗୁଟେ ଆସେ, ଆଉ ଏଇ କଲର ଗୁଟେ ଆସେ। ଆଉ ତାର ଅରେଞ୍ଜ କଲର। ଅରେଞ୍ଜ କଲର ବି ଆସି। ଦେଖୁନ୍, ସବୁ ଆଭେଲେବଲ ଥିସି, ଆପଣଙ୍କୁ ଯେନ୍ କଲର। ଏଇଟା ମାତ୍ର 5000। ଏଇଟା ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣ ମଗେଇ ପାରବେ। ତାରପରେ ଦେଖମା। ସପ୍ଟା ଶାଢ଼ୀ। ସପ୍ଟା ଶାଢ଼ୀ ଦେଖୁନ୍। ଆଉ ଏଇଟା ଦେଖୁନ୍, ଗୁଟେ କଲର ବାଲା ଦେଖୁନ୍, ମଲ୍ଟି କଲରରେ ଅଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଇଟା ଦେଖୁନ୍, ଇଆଡ଼େ ଦେଖୁନ୍ ପର୍ପଲ, ଇଆଡ଼େ ଦେଖୁନ୍ ଗ୍ରୀନ। ଏଇଟା ଗୁଟେ କୁଞ୍ଚରେ ଗୁଟେ ଡିଜାଇନ ପଡ଼ବା ନା, ଏଇଟା କୁଞ୍ଚରେ ଗୁଟେ କଲର ପଡ଼ବା ଦେଖୁନ୍। ଏ ସବୁ ସମାନ ଅଛେ, ସମାନ। ଏଇଟା ମାତ୍ର 5200ରେ ମିଲବା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଏତ୍କି ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, 5200 ଟଙ୍କାରେ ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମିଲି ଯାଉଛେ। ସୂତାର ବି ଦେଖୁନ୍, ନମ୍ବର 1 ସୂତା। ତାରପରେ ଦେଖୁନ୍, ଏଇଟା ସପ୍ଟା ବାଲା ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ। ଏତେ ବ୍ଲାଉଜ ପିସ୍ ନା ଆସେ। ଇଆ ବଡି ଦେଖୁନ୍, ଏତେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଏଇଟା ସପ୍ଟା ବାଲା ଯା ଶାଢ଼ୀ। 4800। ଦେଖୁନ୍, 4800 ଦେଖୁନ୍, 5000 ବି ନାଇଁ ଯିବା। ଦେଖୁନ୍, କେତେ ସାରା ସପ୍ଟା ଅଛେ କଲେକ୍ସନ। ତାର କଲର ଅଛି। ଏଇଟା ଦେଖୁନ୍, ତାର କଲର ଅପସନ୍। କଲର ଅପସନ୍ କୁହାଯିବା, ମଝିର ଡିଜାଇନ ବି ଟିକେ ଅଲଗା ଅଛି। ହଁ। ଏଥି ଅଲଗା ପ୍ୟାଟର୍ନରେ ଅଛି, ଏଥି ଅଲଗା ପ୍ୟାଟର୍ନରେ ଅଛି। ଦେଖୁନ୍, ରେଟ୍ ସମାନ ହେବା ନେ? ହଁ, ରେଟ୍ ସମାନ ଅଛି। ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଯେନ୍ କଲର ପସନ୍ଦ ଲାଗୁଛେ, ଯେନ୍ ଡିଜାଇନ ପସନ୍ଦ ଲାଗୁଛେ, ଆପଣମାନେ ବୁକିଂ କରିପାରବେ ଅନଲାଇନ ବି, କି ତାଙ୍କ ଦୁକାନକେ ଆସିକରି ବି। ଆର୍ ଏଇଟା ଟିକେ ଜଲଦି ଜଲଦି ବୁକିଂ କରବେ, ତାଙ୍କଟା ତ ଜାନିଥିବେ, ଆମର ଯାହା ଯାହା ଭିଡ଼ିଓ ବନାସୁଁ, ସବକଟା ପୁରା ଭିଡ଼ିଓ ଛାଡ଼ଲା ମାତ୍ରକେ ହିଁ ଆଉଟ ଅଫ୍ ଷ୍ଟକ୍ ହେଇଯାଏସି ପ୍ରାୟ ପ୍ରଡକ୍ଟ। ଏଇ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍ ବି ଆସିଯିବା। ଆପଣମାନେ ଏଇ ଜେନ୍ସିଟା ବି ଦେଖ, ଦେଖୁନ୍, ପାଟ ଧଡ଼ିରେ ଅଛି। ପାଟ ଧଡ଼ିରେ ଅଛି। ଆଉ ମାତ୍ର 5700ରେ ମିଳିଯିବ। ଦେଖୁନ୍, 5700 ଟଙ୍କା। With blouse piece. With blouse piece. ଦୁଇ ଆଡ଼େ ସପ୍ଟା ଥାଇ। ଦୁଇ ଆଡ଼େ ସପ୍ଟା ଥାଇ। ଦେଖୁନ୍, ଏନ୍ତା ଏନ୍ତା ଯଦି ଭାଇରାଲ ଡିଜାଇନ ଏତ୍କି ଶସ୍ତାରେ ଦେବେ ବେଲେ, ଲୋକ୍ ଗୁଟେ ଗୁଟେ ଶାଢ଼ୀକେ ନେବାର୍ ଲାଗି ଆଠ ଲୋକ୍, 10 ଲୋକ୍ ଲେଖା ଫୋନ୍ କରସନ୍। ସେଥିଲାଗି ଦେଖୁନ୍, ଭିଡ଼ିଓ ଯାହାକୁ ବି ଦରକାର, ସାଙ୍ଗେ ସାଙ୍ଗେ ବୁକିଂ କରବେ ବେଲେ, ଯେ ପହଲା ଫୋନ୍ କରବେ, ସେ ହିଁ ପାଇବେ। ମାଛ ଧଡ଼ିରେ। ମାଛ ଧଡ଼ିରେ ଅଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ମାଛ ଧଡ଼ିରେ। ଆଉ ବଡି ଦେଖୁନ୍, ଟେରାକୋଟାର ଡିଜାଇନ ହେଇକରି ଦେଖୁନ୍, ପରଜାପତିର ବି କାମ ହେଇଛେ। ଦେଖୁନ୍, ଆପଣ ପାଖୁ ଦେଖିଲେ ଜାନବେ। ଆଉ ମାଛ ଧଡ଼ି ଦେଖୁନ୍, ଧଡ଼ି କମ୍ ହେଇଛେ, ଏକ ନମ୍ବର କ୍ୱାଲିଟିର ଶାଢ଼ୀ ଦେଖୁନ୍। ଫିନିସିଂ ଦେଖୁନ୍, ଫିନିସିଂ। 7500 ଏଇଟା। ଏଇଟା ଦେଖୁନ୍, 7500ରେ ପାଇବେ ଏଇ ଶାଢ଼ୀ। ଦେଖୁନ୍, ଏଇଟା ମାନେ ଦେଖୁନ୍, ବଡ଼ ବଡ଼ ଶୋରୁମ୍ ମାନକୁ ଦେଖବେ, ହ୍ୟାଙ୍ଗିଂ କରିଦିସନ୍ କି ତାକେ ଦେଖବେ, ପୁତଲା ମାନକୁ ପିନ୍ଧିଥିସନ୍। ଦେଖୁନ୍, ଏଇଟା ସେ ଲେଭେଲର ଶାଢ଼ୀ ମାନେ। ତାରପରେ ଦେଖୁନ୍, ଏଇଟା ପାଟ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ତାର ବଡିରେ ଦେଖୁନ୍, ଏକ ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି, ନମ୍ବର 1 କ୍ୱାଲିଟି ଶାଢ଼ୀ, ବେଷ୍ଟ ଲାଗଲା କଲେକ୍ସନଟା। ଡବଲ ସପ୍ଟା ଦେଖୁନ୍, ଲହରୀ ସପ୍ଟା ଆଉ ଚେସପଟି ସପ୍ଟା। ତାରପରେ ଦେଖମା ସପ୍ଟାର କଲେକ୍ସନ କିଛିଟା। ଏଇଟା ଦେଖୁନ୍ ଆଞ୍ଚଲ, ଛଅ ଧଡ଼ିରେ ଅଛେ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶେ ଶାଢ଼ୀଟା, କ୍ୱାଲିଟି ଦିଶେ। ମାତ୍ର 7500। ଦେଖୁନ୍, ଡବଲ ସପ୍ଟା ଶାଢ଼ୀ ମାତ୍ର 7500ରେ। 7500। ଦେଖୁନ୍, ରେଟ୍ ଶୁନୁନ୍ ନା କମ୍ପେୟାର କରି। ସେଟା ଫେର୍ ଦେଖୁନ୍, ଲହରୀ ସପ୍ଟା ଆଉ ଚେସପଟି ସପ୍ଟା। ଚେସପଟି ସପ୍ଟା ଦେଖୁନ୍, ଦୁଇଟା କଲର ବି ଦେଖୁନ୍, କମ୍ବିନେସନ କେନ୍ତା ଅଛି ଦେଖୁନ୍। ଫେଭରେଟ କଲର, ଯେନ୍ଟା ତାର କଲର ବେଶୀ ଡିମାଣ୍ଡ କରସନ୍। ଦେଖୁନ୍, ଆପଣଙ୍କର ଲାଗି ଦେଖୁନ୍, ଏଇଟା 8.5, 8000, 9000 ବେଲେ ବି ଇହାନି ସାଙ୍ଗେ ସାଙ୍ଗେ ପୁରେ ନାଇଁ ଲେକିନ ଦେଖୁନ୍, ଆପଣଙ୍କର ଲାଗି ଦେଖୁନ୍ ଅଫର ରେଟ୍ ମାତ୍ର 7500 ଟଙ୍କା। ତାରପରେ ଦେଖମା, ଏଇଟା ବି ଦେଖୁନ୍ ଡବଲ ସପ୍ଟାରେ ଅଛେ, ଏଇଟା ବି ଦେଖୁନ୍ ଛଅ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ କଲେକ୍ସନଟା। ଏଇଟା ବି 7.5। ଏଇଟା ବି ଦେଖୁନ୍ 7500 ଟଙ୍କା ଦେଖୁନ୍। ଅଫର ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ଅଫର ଲାଗିଛେ ରେମଣ୍ଡା ଗାଁରେ। ଦେଖୁନ୍, ଇହାନି ଆପଣମାନେ ଘିନବେ ବେଲେ କେତେ ଶସ୍ତାରେ ଦେଖୁନ୍, 7500 ଡବଲ ସପ୍ଟା ଶାଢ଼ୀ ମିଲି ଯାଉଛେ। ତାରପରେ ଦେଖମା, ଏଇଟା ଦେଖୁନ୍ ଛଅ ଧଡ଼ିରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ସିଙ୍ଗଲ ସପ୍ଟାରେ ଅଛେ, କ୍ୱାଲିଟି ବାଲା ଦେଖୁନ୍, ନମ୍ବର 1। ଚକ୍ର ଅଛି। ଚକ୍ର ଥାଇକି ଦେଖୁନ୍, ପୁରା ସେ ଶାଢ଼ୀର ଦେଖୁନ୍, the best quality ଯେନ୍ଟା ନା କହେସନ୍, ଏଇଟା ସେ ଶାଢ଼ୀ ମାନେ। ଏତାର ଦାମ କାଣା ଆସବା? ଏଇଟା 7000 ଟଙ୍କା ଆସବା। ମାତ୍ର? ମାତ୍ର 7000। 7000 ଟଙ୍କାରେ ଦେଖୁନ୍, ଶାଢ଼ୀର ସପ୍ଟା ଦେଖୁନ୍ ନା, ଶାଢ଼ୀର କ୍ୱାଲିଟି ଦେଖୁନ୍, ନମ୍ବର 1 କ୍ୱାଲିଟି ଦେଖୁନ୍। ସେଥିର୍ଲାଗି ବହୁତ ହି ଫେମସ୍ ରେମଣ୍ଡା ଗାଁ। ଆପଣମାନେ ରେମଣ୍ଡା ଗାଁକେ ଆସୁନ୍, ଶାଢ଼ୀ ମାନେ ଯଦି ଘିନବାର ଅଛେ ବେଲେ ଆସିକରି ପୁରା ଶସ୍ତା ଶସ୍ତା ଦାମରେ ଶାଢ଼ୀ ମାନେ ଘିନିକରି ନଉନ୍। ଆଉ ତାଙ୍କର୍ ଦୁକାନକେ ତ ଆସବେ ବେଲେ ଦେଖୁନ୍, ଯେନ୍ ଗଣେଶ ଯଜ୍ଞ ମଣ୍ଡପ ଅଛେ, ହେନକେ ହିଁ ଆସବେ। ଏଟା ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍ ୱାର୍କ ଅଛେ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ସିଙ୍ଗଲ ସପ୍ଟା ଶାଢ଼ୀ, ଟେରାକୋଟା ଡିଜାଇନ ଅଛେ, ଆପଣମାନେ ମଗେଇ ପାରବେ, ଛଅ ଧଡ଼ି ବାଲା ଶାଢ଼ୀ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଏଇ ସପ୍ଟା ମାନେ ଦେଖୁନ୍, ଆଉ ଏଇ ଶାଢ଼ୀ ମାନଙ୍କର ଫିନିସିଂ ଟିକେ ଦେଖୁନ୍, ଶାଢ଼ୀ ମାନେ ପୁରା ଲାଇଟ୍ ଲାଗିଯିବ ବୋଲେ ବି ଦେଖୁନ୍, ଯେନ୍ତା ଚମକୁଛେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବି ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, the best quality, the number 1 quality ଦେଖୁନ୍, ଶାଢ଼ୀ ମାନେ ଆପଣମାନେ ମଗେଇ ପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ସିଙ୍ଗଲ ସପ୍ଟା, ହାତୀର ଡିଜାଇନ ଅଛେ। ଏଇଟା ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବି ଦେଖୁନ୍ ବ୍ଲାଉଜ ପିସ୍ ପ୍ଲେନ୍ ଆସିଯିବା। ଆଉ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ଆପଣମାନେ ବି ନେଇ ପାରବେ ଏଇଟା, ଯେନ୍ସିଟା ବି ପସନ୍ଦ ଲାଗୁଛେ। ଏଟା ବି ଆଉ ଗୁଟେ ଯୁଡ଼େ କଲର ଅଛେ। ତାର ବି ଆଉ ଗୁଟେ ଗୁଟେ କଲର ଅଛେ। ଏତାର ଯେନ୍ସିଟା ବି ପ୍ରାଇସ୍ ନାଇଁ କୁହା ହେଇ, ଆପଣମାନେ ଫୋନ୍ କରିକି ପଚରି ପାରବେ କି ହ୍ୱାଟ୍ସଆପରେ ପଚରି ପାରବେ, ଆପଣଙ୍କୁ ପୁରା ହୋଲସେଲ୍ ପ୍ରାଇସ୍ ବତେଇ ଦିଆ ହେବା। ତାରପରେ ଦେଖୁନ୍, ଏଟା ଡବଲ ସପ୍ଟା ଏଟା ବି। ଏଟା ପୁରା ବ୍ଲାଉଜ ପିସ୍ ତକ୍ ଯାଇଛି। ବ୍ଲାଉଜ ପିସ୍ ଦେଇକି ସପ୍ଟା ଯାସି। ଏଟା ଦେଖୁନ୍, ଟ୍ରେଣ୍ଡିଂ ଯେନ୍ଟା ଚାଲିଛେ ଜାନି। ବ୍ଲାଉଜ ପିସ୍‌ରେ ବି ଦେଖୁନ୍ ସପ୍ଟା ପାଇବେ, ଆଞ୍ଚଲରେ ବି ସପ୍ଟା ପାଇବେ। ଇନ ହିଁ ଇ ଶାଢ଼ୀ ମାନେ ସବୁ ଭାଇରାଲ ହେଇଥିଲା, ଦେଖବେ, ଇହାନି ଯେନ୍ଟା ମାର୍କେଟରେ ଚାଲିଛେ, ଆଉ ଇହାନି ଆପଣମାନେ ତାଙ୍କର ଦୁକାନ 8200 ପଡ଼ବା ଏଟା। 8200 ଟଙ୍କା। ଦେଖୁନ୍, ଅପଗ୍ରେଡେଡ୍ ପ୍ୟାଟର୍ନର। ତାରପରେ ଦେଖୁନ୍, ଏଟା ଟ୍ରିପଲ ସପ୍ଟା ଶାଢ଼ୀ। ଟ୍ରିପଲ ସପ୍ଟା ଶାଢ଼ୀ ମାତ୍ର 8.5। ମାତ୍ର 8500। ଦେଖୁନ୍, ଟ୍ରିପଲ ସପ୍ଟା ଶାଢ଼ୀ ଦେଖୁନ୍। ଇହାନି ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ଅଫରରେ ଡିସକାଉଣ୍ଟ ପ୍ରାଇସ୍‌ରେ ମିଲି ଯାଉଛେ। ଇହାନି ଆପଣ ଯଦି ଘିନବେ, ପୁରା ଅଫର ଦାମରେ ପାଇପାରବେ। ଦେଖୁନ୍, ଟ୍ରିପଲ ସପ୍ଟା ଶାଢ଼ୀ ମାତ୍ର 8500 ଟଙ୍କାରେ ମିଲି ଯାଉଛେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଚାର୍ ଧଡ଼ିର ଅଛେ। ଦେଖୁନ୍। ପ୍ରିମିୟମ ଶାଢ଼ୀ। ତଲେ ତିନ୍ ଧଡ଼ି, ଉପରେ ଗୁଟେ ଧଡ଼ି, ସିଙ୍ଗଲ ଧଡ଼ି ଅଛେ। ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଶାଢ଼ୀ। ଦେଖୁନ୍, ଏଇଟା ଦେଖୁନ୍, ଆଞ୍ଚଲରେ ଦେଖୁନ୍, ସେ କଦଲୀ ଗଛର ମାନେ ଏଇଟା ୟୁନିକ୍ ଲେଭେଲର ୟୁନିକ୍ ଲେଭେଲର ଶାଢ଼ୀ। ମାନେ ଇହାନି ଦେଖବେ, ରିଲ୍ସ ମାନେ ବି ଏନ୍ତା ମାନେ ଭାଇରାଲ ହଉଛେ। ବହୁତ କମ୍ ପିନ୍ଧୁଥିବେ। ଏଇଟା ଦେଖୁନ୍, ଆପଣ ଚଢ଼େଇ ଶାଢ଼ୀ ଦେଖିଥିଲେ, ଏଇଟା ଦେଖୁନ୍, ହରିଣ ବାଲା ଶାଢ଼ୀ ଦେଖୁନ୍। ଏଇଟା ବି ହାଇ ଲେଭେଲର ଶାଢ଼ୀ, ତାନୁ ଅଧିକା ପଚକରା ହେବା। ଦେଖୁନ୍, କେତେ କ୍ୱାଲିଟି ଲାଗୁଛେ ଦେଖୁନ୍। ଆପଣମାନେ ଇ ଶାଢ଼ୀ ମାନେ ଦେଖୁନ୍, ରେମଣ୍ଡା ଗାଁନୁ ନେଇ ପାରବେ, କାହିଁକି ନା ଆପଣ ମାତ୍ର 8500 ମିଲବା। ରେଟ୍ ବି ଦେଖୁନ୍, ମାତ୍ର 8500 ଟଙ୍କା। ଦେଖୁନ୍, 12,000, 13,000 ବେଲେ ବି ଲୋକ୍ ନେବେ, ଲେକିନ୍ ଦେଖୁନ୍, ତାଙ୍କର ଦୁକାନେ ମାତ୍ର 8500 ଟଙ୍କା। ତାରପରେ ଦେଖୁନ୍, ଏଇଟା ଛଅ ଧଡ଼ିରେ ଅଛେ। ଆଉ ସାଇନିଂ କେନ୍ତା? ଏଇଟା ଦେଖୁନ୍, ଏଇଟା ଆଞ୍ଚଲ, ସାଇନିଂ ବି ବହୁତ ଆସବା। ବ୍ଲାଉଜ ପିସ୍ ବି ଆସବା। ଆଉ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଦେଖୁନ୍, କେତେ ଫିନିସିଂରେ କାମ ହେଇଛେ ଦେଖୁନ୍, କେତେ କ୍ୱାଲିଟି ଦେଇଛେ ଶାଢ଼ୀଟା। 7.5। 7500 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ବୁକିଂ କରିକି ନେଇ ପାରବେ। ବହୁତ ହି ବଢ଼ିଆ କ୍ୱାଲିଟି ବାଲା ଦେଖୁନ୍, ପ୍ରିମିୟମ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଇଟା ବି ତଲେ ଚାର୍ ଉପରେ ଗୁଟେ ଧଡ଼ି ଦେଖୁନ୍, ପାଞ୍ଚ ଧଡ଼ିରେ ଅଛେ ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ଏଇଟା ବ୍ଲାଉଜରେ ୱାର୍କ। ଏଇଟା ଫେର୍ ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ମାଛ ଗୁଟେ, ଷ୍ଟାର ଗୁଟେ ହେଇକରି ଏଇଟା ଦେଖୁନ୍ ଧଡ଼ି ମାନେ ଯାଇଛେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଆପଣମାନେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ ଏଇଟା ନେଇ ପାରବେ। ମାତ୍ର 9000 ଟଙ୍କା। ମାତ୍ର 9000 ଟଙ୍କାରେ ଏନ୍ତା ଏନ୍ତା କଲେକ୍ସନ ସବୁ ଭରି ଥିସି। ଆଉ କେତେଟା ଯେନ୍ କଲେକ୍ସନ ଥିସି ସେଟା ଭିଡିଓରେ ବି ଶୋ କରି ନା ହୁଏ, ସେଟା ଆପଣମାନେ ଦୁକାନକେ ଆସବେ ବେଲେ ସେଟା ଶୋ କରି ହେବା, ଆଉ ସେଥିର୍ ପ୍ରାଇସିଂଟା ବତେଇ ହେବା। ସେଟା ଆଉ ବି ଅଛେ, ଲେକିନ୍ କଲେକ୍ସନ, ସବୁ କଲେକ୍ସନ ଦେଖେଇ ନା ହେଇ। ଆପଣମାନେ ଆସୁନ୍, ତାକର୍ ଦୁକାନକେ ଯେ ନିଏ ନିଏ ଚଏସ୍ କରି ନେଇ ପାରବେ। ଆମେ ତ ଭିଡିଓର ଖାଲି 20% ଦେଖେଇଛୁ, ଶାଢ଼ୀର 20% ବି ନା ହୁଏ। ଆପଣମାନେ ଭିଜିଟ୍ କଲେ ଇ ସବୁ କଲେକ୍ସନ ନିଏ ନିଏ ବାଛି ବାଛି ଦେଖି ନେଇ ପାରବେ। ଆଉ ଯଦି ବି ଯେନ୍ମାନେ ଆସି ନା ପାରନ୍, ଇ ଭିତରୁ ବି ଶାଢ଼ୀ ଯେନ୍ସିଟା ମଗାବାର ଲାଗି ଚାହୁଁଛନ୍, ଇ ସ୍କ୍ରିନସଟ୍ କରୁନ୍, ଉପରେ ଦେଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକି ଆପଣ ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ୍ ବି ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।